ସବକେ ମୋର୍ ଗୁଡ୍ ମର୍ଣ୍ଣିଂ। ସକାଲ ସକାଲ ଉଠିକରି ଫାର୍ଷ୍ଟ ମୁଇଁ କରିଦେଇଛେ ବ୍ରେକଫାଷ୍ଟ। ବାହାରକେ ଯାଇକିନା ଦେଖଲି ବହୁତ ଜୋରେ ବର୍ଷା ହଉଛେ। ଆର୍ ଇ ପାଗରେ ତ କାମ କରବାକେ ବିଲକୁଲ ମନ ହିଁ ନାଇଁ କରେ, କିନ୍ତୁ ମତେ କରବାକେ ପଡବା, କାଏଁଯେ କି ମୋର୍ ମା ଯାଇଛେ ମୋର୍ ଦିଦି ଘର ଭୁବନେଶ୍ୱରକେ। କାଏଁଯେ ଯାଇଛେ ସେଟା ଆପଣ ଏବେ ନାଇଁ, କିଛି ଦିନ ପରେ ଜାନବେ। ଏବେ ମୁଇଁ କଲରା କାଟଲା ପରେ କଲରାକେ କରବି ଚିପ୍ସ। ମୋ ବାବାକେ କଲରା ଚିପ୍ସ ବହୁତ ପସନ୍ଦ, ହେଥିଲାଗି ତାଙ୍କର ଲାଗି କରବି ଚିପ୍ସ। କାମ କରବା ଭିତରେ ମୁଇଁ ମୋର୍ ମାକେ ଭିଡିଓ କଲ୍ କଲି। ମା ସାଙ୍ଗେ କଥା ହେଇ ସାରିଲା ପରେ ଫିର୍ କଥା ହେଲି ଦୀପା ଦି ସାଙ୍ଗେ। ଆଉ ତ ବେଶୀ ଗପି ଦେଲି, ଏବେ ମୁଇଁ ଯାଉଛେ କାମ କରି। କଲରା ଛାଣିଦେଲି। କଲରା ଛାଣଲା ପରେ ଦେଖି ପାରୁଥିବେ ମୁଇଁ ଆଳୁ ଆଉ କଲରାକେ ସିଝେଇକି ଚଟକିଛି। ଏଣ୍ଡ ଏଇଟା ଖାଲି କଲରା ଆଉ ଆଳୁ ବି ଟିକେ ଏକ୍ସଟ୍ରା ଚଟକିଛି, ବିକଜ ମୁଇଁ କଲରା ନାଇଁ ଖାଏ। ଲଞ୍ଚ କରି ସାରିଲା ପରେ ଟିକେ ରେଷ୍ଟ କଲି। ରେଷ୍ଟ କରିକି ଉଠଲା ବେଳେ ଦେଖଲି ବାହାରେ ଏବେ ତକ୍ ବର୍ଷା ହଉଛେ। ଆର୍ ଇ ପାଗରେ ଗରମ ଗରମ ଚା କେନ୍ତା ନାଇଁ ହୁଏ? ଗିନାରେ ପିଉଛେ, ବିକଜ ମତେ କପ୍ କାଢବାକେ କଦ୍ରିଆ ଲାଗଲା। ଫିର୍ ମୁଇଁ ବନାଲି ଲାଉ ସନ୍ତୁଳା ଆଉ ଇନେ କରୁଛେ ମୁଇଁ ଖଟାକେ ଗରମ। ସରିଗଲା ମୋ ଡିନର। ଦେଖା ହବା ନେକ୍ସଟ।